ହ୍ୟାଲୋ ଗାଇସ୍, ନମସ୍ତେ। ଖେଲନା କା ସମସ୍ତେ? ଦେଖୁଥିବ, ଆମର୍ ଆଡ଼େ ଯେନ୍ତା ବି ଖରା ହଉ, ଗଛ ଉପରେ ଉପରେ ଚଢ଼ି କରି ଭାଇମାନେ ଲୁକିଛନ୍। ତ ଦେଖିଥିବ, ଗୁପଚୁପ୍ ଠେଲା ଯେନ୍ତା ବାହାର କରସି, ଆମର୍ ବରଗଡ଼ ଛକ୍ ନେ ପୁରା ଏଡ଼େ ଅନ୍ୟାୟକାରୀ ଅପରାଧୀ ଅଛନ୍ ଯେ, ଓହୋ। ଛିନା ହେଇଯାଇଛେ ଖରା ଲାଗି। ଦେଖୁଛ କେନ୍ ପ୍ରକାର ଖରା ହଉଛେ। ଦେଖୁଥିବ ଆଜ୍ଞା, ଇଟା ଗୋଟେ ପିଲା ଚୋର୍। ମୁଇଁ ଯେନ୍ ଭିଡିଓ କି କାଲିର୍ ବନେଇଥିଲି, ଇଟା ଗୋଟେ ପିଲା ଚୋର୍ ହେ, ରାନୀମୁଡ଼ାର ପିଲାମାନକେ ଚୋରି ନଉଛେ। ଖୁବ୍ ଚୁରାସି। ଖୁବ୍ ଚୁରାସି କି ନି ଦା? ତିନଟା ହଡ଼ପ କଲା ନା। ହଁ, ଦେଖୁଛ ତ। 4 ନମ୍ବର ଟାର୍ଗେଟ ନେ ଅଛେ। जनता माफ नहीं करेगी। ମୁଇଁ ପୁରା ମାରି ଚାଲା, ନେ ଶୁନୁ, ନି ଜାନବାର୍ ତାର୍ କେ। ମୋର୍ ମାମୁଁ ଖୁଟ, ଯେନ୍ କି ଆମର୍ ଛକର ଦାଦାଗିରି ମାରି ଆରୁ ଭିଡ଼ିଆ କରି ଦେଖୁଛ ତ। ଦେଖୁଥିବ, ଇଟା ମାନେ କେନ୍ ଟିକେ ପ୍ଲାନିଂ କରିଛ ତ ଦା, ଟିକେ କହିଦେଇ ପାରବ କେଁ ମୋର୍ ଜନତା ମନକେ, ପ୍ଲିଜ୍? ଘୁମତରୀ ଗାଁ, ସୁଶାନ୍ତ ଗହିର, ତାଙ୍କର ଘରକେ ହଡ଼ପ କରବାର ଅଛି ଆଜି ରାତିରେ। ମାମା ଆରୁ ଭାଇ ସନେ ମିଶିକରି ଗୁଟେ ଆମେ ପ୍ରାଙ୍କ ଭିଡିଓ ବନଉଥିନୁ, ନେଇ ସେ ପିଲା ଚୋର୍। ଇଟା ମୋର୍ ଭାଇ ଗ୍ୟାରେଜ୍ ଥି କାମ କରସନ୍ ଆର୍ ସେ ମାମା ସେଲୁନ୍ ଦୁକାନ ଦେଇଛନ୍। ତ ଆମର୍ ଛକ୍ ଥି ଅଛେ। ତ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କମେଣ୍ଟ କରିଦେବେ ପ୍ଲିଜ୍ ଭାଇ, ଟିକେ ସପୋର୍ଟ କର। ତ ଇଟା ଗୁଟେ ଆମେ ଭାଇ ସାଙ୍ଗେ ଆରୁ ମାମା ସାଙ୍ଗେ ଗୁଟେ ପ୍ରାଙ୍କ ଭିଡିଓ ବନଉଥିନୁ। ତ ଇଟା ମୋର୍ ଭାଇ ଗୁଟେ ଆର୍ ସେଟା ମୋର୍ ମାମା ହେ ଭୀମା ଖୋଲର୍। ତାଙ୍କର୍ ଦେଖୁଛ ତ ମାରି ଷ୍ଟାଇଲ୍। ତ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରବେ।